ଯିବୁ କାଁ, ଗାଁ ଯିବୁ କାଁ? ପାନି ପି, ପାନି ପି। ଏ, ପାନି ବୋଲି କରି ହେନ୍ତା ହଉଥିଲା। ଜୁଆଣି। ଏ, ସେ ରୋଜ ରୋଜ ପାଖୁଡ଼ା ଏନ୍ତା ଦିଶୁଛେ ନେ। ଚିହ୍ନଲ କେଁ? ଦପଲା। ପଲେଇ ତ ଆଇବୁ, ନର୍ଦି ଆଇବୁ। ଦିରି ହେଲା। ଦିଅ ପରେ ଦେଖେ, ନାଇଁ, ନାଇଁ ବୋଇଲା, ହଁ। ଦେଖ, ଏତେ ବି ଖେଲ ବଲ। ଗଲା ଟିକେ, ଗଲା ଟିକେ। କାଇଁ ଯିବା, ନାଇଁ ଯାଏ, ନାଇଁ ଯାଏ କିଛି। ଆଲୋ, ଆଲୋ। ଏ, ଯିବେ, ସୋନପୁର ଯିବେ ସେ। କିଏ ସାନ କିଏ ବଡ଼ ଜାନି। ଏ ବଡ଼, ଯିଏ ବଡ଼ ଦିଶୁଛେ ସେ ବଡ଼। ନାଇଁ କେଁ? ହଁ। ଜୁହାର, ଜୟ ମା ସମଲେଇ। Welcome to my YouTube channel Sasmita Muduli vlog. ଆଉ ଆଜି ଆମେ ଯାଉଛୁଁ ପପିର ମା ଘରକେ, ମାନେ ପପିକେ ଛାଡ଼ି ଯାଉଛୁଁ, ଦେଖେଇ ନଉଛୁଁ। ତ ଚାଲୁନ୍, ଆଜି ଆମର ଭିଡିଓରେ ବନେଇ ରହୁନ୍। ହେଲା। ବାହାନୁ। ହେଲା। ନାରାୟଣପୁର ଚାଲ। ନାରାୟଣପୁର ଚାଲ। ସୁବ୍ରତ, ତାଙ୍କର ରୁମାଲଟା ଦେଇଦିଅ। ଏ ସୁବ୍ରତ, ତୋର ଅମାନତଟେ ନେଇ ଆ। ନେଇ ନ ବୋଲୁଛେ। ଅଛି, ନାଇଁ, ନାଇଁ, ଇଆଡ଼େ ଅଛି। କାଲି ସଫା କର। ସଫା କରିଦେଇଥିଲି। ଆନିଦେବ ବୋଇଲେ। ତମର ରୁମାଲ ମାନେ ବି ଗୁଟେ ସଫା କରିଛେ, ଆସିଛେ କି ଦୁଇଟା। ସ୍କ୍ରିନ୍ ମାନେ ଲଗାବାର ନାଇଁ, ସବୁ ସଫା କରିଛେ। ଅଟକେ ମୁଁ କାଁ କରୁଛି ଯେ? ଜଲଦି ଗେମ୍ ଖତମ କର। ଆର୍ 30 ସେକେଣ୍ଡ। 8 ସେକେଣ୍ଡ, 7 ସେକେଣ୍ଡ, 5 ସେକେଣ୍ଡ। ସରିଲା। ଧର, ମୋବାଇଲ ଧର। ମୋବାଇଲ ଧର। ହଁ, ଏ ଘରେ ଥିବା, ଏଇ ତ ସିଆଡ଼େ ଥିବା। ଏ ବାବୁ। ପାଠ ପଢୁଥିବୁ। ଏକ୍ଜାମ ଅଛି। ଏ ଦେଖ, କିଏ ଆସିଲାନି। ଏଥିରେ କୁନୁ ବାବୁ ଯିବୁ କାଁ କାଁ? ହଁ? ଏ କୁନୁ ବାବୁ। ଇଏ ବୁଆ, ଇଏ ଆଇଛେ କାଁ? କାଇଁ କାନ୍ଦୁଛୁ? ଆରେ। ଯିବୁ କାଁ, ଗାଁ ଯିବୁ କାଁ? ଏବେ କା ପଶୁଛନ୍, ଯିମୁ ଯେ। ଏବେ କା ପଶୁଛନ୍। ହାଁ? ହଁ। ବଣିଆ ଶାଗଟେ ପାଇଛ। ଚିହ୍ନଲ କେଁ? ଦପଲା। ଏଇଟା ସାନଟା ଏଟା। ଲେକିନ୍ ବଡ଼ ଦିଶେ। କିଏ ବଡ଼ କିଏ ସାନ ବୋଲୁଛନ୍? ବାହାରିଲେ ନ ଯାଉଛୁ। ସେ ମା କେ ଦେଇ ଯାଇଛୁ। ସେ ମା କେ ଦେଖି ଯାଇଛୁ ଟିକେ। ସଲେ ତାକର ବିହା। ଏ ବାବୁ, ଆଜି ତାର ଆନିଭର୍ସରୀ। Happy anniversary. Thank you. ନାଇଁ ଜାନି ତାଇ। ସେ ମାନସୀ ଆନିଭର୍ସରୀ ବର୍ଷେ ଫେର ପୁରଲା ଯେ ହେଟା କହୁଛନ୍ ଯେ। ଆଜି କାଣା ଦେବେ ଯେ କିଏ ଜାନବା? ଯା ଆବ ଯା ପହେଲା, ମୋର୍ ମାଇ ଅଗଲି ମାଇକେ ଫିର୍ ଧରି ଆବ। ହାପି ବାର୍ଥଡେ ତମକୁ କହିଥିଲେ ଯେ କହୁଛନ୍। ଯିମା ଯ। ଯିବୁ। ତମେ କେତେବେଲେ ଆଇବ? ଦାଦା ମାନେ ଆଇଛନ୍ ମଟିଆପାଲି। ହେନ୍ତା। ହଁ। କେନ୍ ଯାଇଛନ୍? ଦେଖେଇ ଯାଇଛନ୍, ହେଟା ଯାଉଛନ୍ ଦେଖାବେ। ଆଇବେ ଇଆଡ଼େ ଦାଦା ମାନେ? ଦି ବାପ ଗାଁ, କିଛି କୁମାର ନାଇଁ। ଆସବେ କି ନାଇଁ ଆସନ୍ ଯେ ନାଇଁ ଜାନି। ନାଇଁ ସବେ। ବସ। ତମର ମା ନି ଯାନ୍, ତମେ ଯାଅ। କିଏ ଏଟା? କିଏ? ଏ ଡ୍ରାଇଭର କିଏ? ଚିହ୍ନିଛନ୍ ଯେ। ବସ୍, ବସ୍, ବସ୍। ମମି ନାଇଁ ଜାନ୍, ତୁଇ ଯା। ମାନେ ଧରେ ମାନେ। ଏଇଟା ସେଇଟା କାଇଁ? ଏଇଟା। ଏଇଟା। ଗୁଦଲୁ, ଗୁଦଲୁ। ଗୁଦଲୁ, ଗୁଦଲୁ। ହେଲା, ଯୁଗେ ନାଇଁ। ହଁ, ଛିଁ ଦଉଛୁ। ଛିଁ ଦଉଛୁ। ଆରେ। ଏଇ, ଯିବୁ ଆମ ସାଙ୍ଗେ ଯିବୁ? ଆଁ? ଦେଖୁଛି। କିଏ ଦେଖି? ହେଟା କିଏ? ହେଟା ପପି କି କିଏ ବୋଲଛି? ଦେଖୁଛି, ହାଁ? କିଏ ହେଟା? ପପି? କାଁ ନାଁ କି ନା? ଇରା। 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 ପପୁ ଖାଲି ଇରା, ଇରା ବୋଲୁଛି। ଏ, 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 ନିନି କେ ଦେଖଲା ଯେ କେନ୍ତା। ନେବ କେ, ଇନି କିତା ନେବ କେ? ଏ, ନେମା କାଇଁ ତାକେ? କୁନୁ, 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 ବିସ୍କିଟ୍ ଆଉ ଗୁଟେ। ପଛେ କାଇଁ ରହିବି? ଏ, ଆଗ, ଆଗ ଆସୁଛି। ଚିହ୍ନି ନି ପାରବା। କେନ୍ତା ହଉଛେ କୋଲ୍ଡ ଡ୍ରିଙ୍କସ୍ ପିବାର୍ ଲାଗି? ବୋତଲ ପିଉଛେ କାଁ? ପାନି ପି, ପାନି ପି। ଏ, ପାନି ବୋଲି କରି ହେନ୍ତା ହଉଥିଲା। ପାନି ବାହାରି ଆଉଛି। ମାନେ ଲଗା। ଆଉ, ଆଉ। ଜୁଆଣି। ଏ, ସେ ରୋଜ, ରୋଜ ପାଖୁଡ଼ା ଏନ୍ତା ଦିଶୁଛି ନେ। ଜୁଆଣି, ଜୁଆଣି ସ୍ମେଲ୍ ହେଇଛି। ଧରି ଦା, ଏଟା ନେମା, ଲଗାମା। ହଁ, ହେଟା ସବ୍। ବାବା ଆଇବେ ଯେ କି ନି? ବେଗ୍ ଥି ଭରି କରି ନେଇଦେବେ, ଗାଡ଼ି ଥି ଲୋଡି କରି। ସୁରସା ଶାଗ୍। ଇରା। ଆମେ ଯାଇଥିନୁ, ତମ ଘରକେ ଯାଇଥିନୁ। ଏ ରଶ୍ମିତା ଆର୍ କେ ବି ବୁଲେଇ ନେଇଥିଲୁ କେଁ? ତମର ସାଙ୍ଗେ ତାକର, ତାର ଡ୍ରେସ୍ ଟା ମ୍ୟାଚ୍ କରୁଛି। ଆମେ ଆନିକରି ଆଇଛୁ। ଦେଖ, ମୋବାଇଲ ଯେନ୍ ଆଡ଼େ ନଉଛେ, ସିଆଡ଼େ। ସେ ଅଶୋକର ପୁଅର ଏନ୍ତା। ହଁ। ସେ ତ ମୋବାଇଲ ହେଲେ ବେଶୀ। ଦେଖିଲେ ଏନ୍ତା ହଉଥିସି। ନାଇଁ, ନାଇଁ, ନାଇଁ। କାଲି ଆମେ ତେଲିକେ ଖାଇ ଖାଇ ନେଇକରି ଯିମା? ଦେଇକି ଶୁଇ ଶୁଇ ନେଇକରି ଯିମା? ସେ ମାମୁଁ ଘରେ ଆଇଲେ ଆରୁ ଡାକଲେ। କାଲି ତ ବାପା ନାଇଁ ମୋବାଇଲ ବାବା, ବାବା, କାଲକି ବି ନାଇଁ। ବାଲ କାଇଁ ଘିଚୁଛୁ? ବାଲ କାଇଁ ଘିଚୁ? କାଁ ହେଲା? ହଁ। ଆରୁ ତା ଖାଇବାର୍ ନି, ଖାଲି ଇଲୁ ଇଲୁ ଭର୍ତ୍ତି ଦେଇଛୁ ପାଟି ଭିତରେ। ହଁ? ହଁ। ଏନ୍ତା କରସନ୍। ଏନ୍ତା କରସନ୍। ଯିମା ଏବେ ଘରକେ। ଘରକେ ଯିମା ଏବେ। ୟା, ୟା। ଛାଡ଼ ମୋର୍ ବାଲ୍। ଇ ଗଲା ଟିକେ, ଗଲା ଟିକେ। କାଇଁ ଯିବା, ନାଇଁ ଯାଏ, ନାଇଁ ଯାଏ, କିଛି କାଇଁ ଜାନବା ସେ। କିଛି ନାଇଁ ଜାନେ। ନିନ, ବାଉ ନି ଗଲା। ଏ ଦେ। ଏଟା କାଣା, ଏଟା କାଣା, କେନ୍ତା ଘିଚି ନଉଛେ, ହାଁ? ସବୁଟା ଭରୁଛେ। ଦେଖ ତ, ହେନେ ମୋବାଇଲ ନି ଦେଖଲା, ଇ ମୋବାଇଲ ମାଗୁଛେ ଯେ ଆସିକରି ଘରକେ ଇଏ ତାର ଲଗେଇଛେ। ଆମେ ଆସିଗଲୁ ନାରାୟଣପୁରରୁ ଗଡ଼ିଆକେ, ଗଡ଼ିଆରୁ ଏବେ ଫେର୍ ପଠାମୁ ଅର୍ଚ୍ଚନାକେ ତବଲାକେ। କାଏଁ ୱାଟରମେଲନ ଲାଗୁଛୁ? ଅଛେ ଆର୍ ଗୁଟେ, ଆର୍ ଗୁଟେ ୱାଟରମେଲନ ବି ଅଛେ। ତୁଇ କାଏଁ ଗଲା ରେ ସେ ୱାଟରମେଲନ? ଆ ଦେ, ଆ ଦେ, ହେଥିର ପଛଆଡ଼େ ଅଛେ। ଏ ପଛଆଡ଼େ ଅଛେ ଦେ। ହଁ, ଏବେ ହିଁ ଆମେ ବି ପହଞ୍ଚୁଛୁ। ଦାଦା ଆସିଲେ କି ଆଡ଼େ ଗଲେ? ଏ ଆଗ, ଆରଟା କାଟ, ଆଗରୁ ଆନଲା ୱାଟରମେଲନ କାଟ, ଏଟା ତ। ଆର୍ ସେଟା ରହିଯିବା, ଫିକି ଦେବ। ସେଟା ରହିଲେ ରହୁ ପଛେ, ସେଟା କିଏ ଖାଇବା ତମେ ତ। କାଣା ନାଇଁ ଖ? ପଲାଲା, ପଲାଲା। ହଁ, ହଁ, ଖେଲ, ଖେଲ, ଖେଲ। ଏଇଟା ତମେ ଖେଲବ ବୋଲିକି ରଖା ହେଇଛେ ଏଇଟା। ଦେଖ, ମାରି ଦେଇଛେ ଗୋଟେ। ଏତେ ବି ଖେଲ ବଲ। ନାଇଁ, ସେ ଏଟା ପିକନିକ୍ ନ୍ୟୁ ଇୟର୍ ଦିନ ଏଟା ଆନିଥିନୁ ଖେଲବାର୍ ଲାଗି, ଭୁଜି କଲା ଜାଗାରେ। ବ୍ୟାଡମିଣ୍ଟନ, ଫୁଟବଲ, ଛୁଆମାନେ ଖେଲବେ ବୋଲିକରି। ଚାଲୁ। ଆସଲ ନାଇଁ ବି, ଘରକେ ବି ଢୁକଲ ନାଇଁ ବୋଲଛେ। Bye bye. Bye. ଅର୍ଚନା, ଦେଖ, ନାମ ଦେଖି ଆଇବୁ, ଦୁଇ ଜଣକୁ କହୁଛେଁ। ନାଇଁ ଆସିଲା ଆମେ ପଲେଇ ତ ଆଇବୁ, ନର୍ଦି ଆଇବୁ। 30 ହେଲା। ସୁବ୍ରତ, କାଁ ହେଲା ଯେ ନାଇଁ ଆନବେ କହ ତ? ଏ 2 ଦିନ ରହବ ରେ। 2 ଦିନ। ଛୁଟି ନେଇକିରି ଆଇଥିବ ସୁବ୍ରତ, ଦୁକାନ ଛୁଟି। ଲାଷ୍ଟ ଦିନ ବରଂ ଆଇବ, 1 ତାରିଖ ରହବ। କେତେ ତାରିଖ ଆମକୁ? କେତେ ତାରିଖ? 1 ତାରିଖ। ମ୍ୟାରେଜ ଆନିଭର୍ସରୀ ପଡୁଛେ କି? 1 ତାରିଖ ତ? ହଁ। ବନେଇକରି ଗିଫ୍ଟ ଆଇଥିବା। ବନେଇକରି ଗିଫ୍ଟ ଆଇଥିବା। ଗିଫ୍ଟ। ଉଠେଇ ଯେନ୍ତା ନାଇଁ ପାରମି। ହଁ? ଏନ୍ତା କିଛି ନାଇଁ, ଫିର୍ ଆଇବା ହୋ, କାଣା ଅଛି ଏଥିରେ? କାଁ କରୁଛେ? Bye bye. Bye କରିଦେ। ଦିଅ। ଦିଅ ପରେ ଦେଖ, ନାଇଁ, ନାଇଁ ବୋଇଲା, ହଁ। ସେ ଭିତରେ ଅଛେ ନ। ବାଏ କରିଦେ ରେ, ପଇସା। ବାଏ କରିଦେ। Bye bye.